ଇମାନଙ୍କୁ ଗୋବିନ୍ଦ, ଗୋବିନ୍ଦ ବୋଲି ତିନି ଥର ନାଁ ଦିଆ ହେଇଛେ। ତେଣୁକରି ସେ ତିନି ଥର ନାଁ ଯେନ୍ ଗୋବିନ୍ଦ ନାଁ ଅଛେ, ସେ ତିନିଟା ଗୋବିନ୍ଦ କିଏ କିଏ ନାଁ ଦେଇଥିଲେ ଆର୍ କାଁ କରି ଦେଇଥିଲେ, ସେ କଥାଟେ ପଚରାମା ଗୋ ମାମୁଁ। ମୋର୍ ଗୋମାତା ଆସିକରି ମତେ ଗୋବିନ୍ଦ ନାମ ଦେଲେ। ମୋର୍ ଧାନ ହସି ଦେସି ଯେ ବିକିନି, ଶୁନିଲି ଦିସି। ଦ୍ୱାଦଶ କନ୍ୟା ଯେ ବ୍ରହ୍ମା ଲିଙ୍ଗୁ ହେଲ ଜନ୍ମ, ଲିଙ୍ଗୁ ହେଲ ଜନ୍ମ। ଏହି ଗାଁର ଲତା ଗୋ ରସ, ଲତା ଗୋ ରସ, ଲତା। ପ୍ରବେଶ ହେଇ ହୃଷିକେଶ ନାରାୟଣ, ନାରାୟଣ। ହରି କବାଟରେ କର ଦେଲେ ନାରାୟଣ। ହୋଇ କି ରାଧାମାଇ, ରାଧାମାଇ, ଉଠ ଗୋ ଚନ୍ଦ୍ରବଦନୀ। ହୋ ରେ। କିଏ ସେ ଡାକୁଛ, କିଏ ସେ ଡାକୁଛ, ମୋ ନାମକୁ ତୁଣ୍ଡେ ଘିନି? ବାବୁରେ ଟୁନୁ, ମାଏ ଘରକେ ଉଠାଲା ଜି ଚଲ ମାରେ ଭାଇ। ମାଏ ଘରକେ ତ ନାଇଁ ଉଠାଲେ। ହେ ଆସିଛେ ମୁଇଁ କୁଞ୍ଜ କୁଞ୍ଜ ବିହାରୀ, ଉଠ ମୋରାଇ କିଶୋରୀ। ତୁମେ ମୋର ଗୀତାର ମଞ୍ଜରୀ ମାଇ, ଉଠ ଗୋ ରାଇ କିଶୋରୀ। ପ୍ରକୃତ ଆମେ କୁଶଲ ମାଟିର ଛୁଆ। ହଁ, ହଁ। ପ୍ରକୃତ ଆଖର ବଜାଟେ ବାଜବା ଅଛି। ଇଟା ନଚନିଆ ବଜା। ହଁ, ହଁ। ଆସିଛେ ମୁଇଁ କୁଞ୍ଜ କୁଞ୍ଜ ବିହାରୀ, ଉଠ ଗୋ ରାଇ କିଶୋରୀ। ଡାକୁଛେ ମୁଇଁ କୁଞ୍ଜ କୁଞ୍ଜ ବିହାରୀ, ଉଠ ଗୋ ରାଇ କିଶୋରୀ। ଆସିଛେ, ଡାକୁଛେ ମୁଇଁ କୁଞ୍ଜ କୁଞ୍ଜ ବିହାରୀ, ଉଠ ଗୋ ରାଇ କିଶୋରୀ। ଦେଖ ତ, ମାଇ ଘରେ ଉଠିଲେ କେଁ? ଆରେ, ଯୋ ନିଜେ ଭାଙ୍ଗି ଶେଷ ତ ଘିନବା। ବାବୁ! ଓ ବା। ମୋର୍ ଦ୍ୱାରା ଇ କାମ ନି ହେଇପାରେ। ମୁଇଁ ଉଠାମି ତ? ସ୍ୱୟଂ ନାରାୟଣ ଭଗବାନ ତମେ ଉଠା, ଆଖରୁ ଉଠବେ। ହୋଇ କି ରାଧାମାଇ, ରାଧାମାଇ, ଉଠ ଗୋ ଚନ୍ଦ୍ରବଦନୀ। ଯେ ନନି ଲୋ, ହେଇ ନନି। ହଁ, ହଁ। ଦେଖ ଲୋ, ଆମର୍ ଘରକେ କିଏ ଜଣେ ଆଇଛନ୍ ଆର୍ ମାଇ ଗୋ ମାଇ ବୋଲି ଡାକୁଛନ୍ ନନି। ଯ ଟିକେ ତାକର୍ ନାଁ ଗାଁ ପଚରିକରି ଆସବ ଲୋ। ହଏ ଲୋ, ଯ। ବାବୁରେ ଟୁ। ଜେନା ରେ ଗଜା ବସିଆର ପୁଏ। ପଟ ହେ ମରବ, ରଟ ହେ ମରବ, ଟିକ୍ ଟିକ୍ ହେଇ ଛିଡ଼ବ, ବୋଝା ପାଗଲ ହେଇ ମରବ। ଯେ ଆଗ ବାବୁ ମାନେ। ସଫା ଗୁଟା ନି କର। କାଏଁ ରାଜି ନାଇଁ କର? ନାଇଟ୍ ଡ୍ୟୁଟି ବାଲା ବଲବୁ। କାଏଁ ନାଇଟ୍ ଡ୍ୟୁଟି କର? ଆମର ନାଇଟ୍ ଡ୍ୟୁଟି ଅଛେ। ଆଗ କାଏଁ ତମେ କାଏଁ ନାଇଟ୍ ଡ୍ୟୁଟି କରୁଛେ କହ ତ, ଇ ପର ଘରକେ ନିଶା ରାତି ଆସନ୍ କାଁ? ଆମେ ତମେ କେତେବେଲେ ଗାଧୁଛ, ହଁ। ତମେ କେତେବେଲେ ଲାଟ୍ରିନ୍ ଯାଉଛ, ହଁ। କପଡ଼ା ଲତା କେନେ ଶୁଖଉଛ, ଆମେ ସବୁ ଚେକ୍ କରସୁଁ। ଓଏ ଗୋ, ଯେ ବାବୁ ଗୋ। ହଁ, ହଁ। ତମେ କେନୁ ଆଇଛ ବୋଲୁଛେ? ଆମେ ଗୋପପୁର କୃଷ୍ଣଚନ୍ଦ୍ର ଆସିଛୁଁ। ମା, ଗୋପପୁର କୃଷ୍ଣଚନ୍ଦ୍ର। ତମର ବହୁକେ କହିଦେବ ଯେ କୃଷ୍ଣ ଆସିଛନ୍ ବଲବ। ସତେ କାଏଁ? ହଁ, ହଁ। ଯେ ବହୁ ଲୋ। କାଁ ବୋଇଲେ ଲୋ? କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ସେମାନେ ପରେ ଗୋପପୁର କୃଷ୍ଣଚନ୍ଦ୍ର ଆଇଛନ୍। ଗୋପପୁର କୃଷ୍ଣ ଭଗବାନ ଆଇଛନ୍ ଲୋ? ହଁ। ହେଲେ ସେ କୃଷ୍ଣ ଭଗବାନ ଏତେ ନିଶା ରାତିରେ ପର ଘରକେ କାହିଁ ଆଇବେ ଲୋ? କେ ଜାନେ, ମତେ ତ ଡାଉଟ ଲାଗୁଛେ ଏଇ ପିଲାମାନକେ। ଡାଉଟ ନାଇଁ କର। ତାହେଲେ ସନ୍ଦେହ ଲାଗୁଛେ ବୋଲୁଛ? ହଏ। ସତେ କାଁ ଲୋ ନନି? ହଏ, ହଏ। ହେ ନନି। ହେଲେ ଯଦି କୃଷ୍ଣ ଭଗବାନ ଆଇଥିଲେ ଲୋ, ଗୁଟେ କଥା, ଆମକୁ ଆଗରୁ କହିକି ରହିଥିଲେ ସେ ଆମର ଭଞ୍ଜାଟା। ହଁ? ଏତେ ନିଶା ରାତିରେ କାହିଁ ଆଇବେ? ଇଟା କେନ୍ ଚୋର କି ଠେଣ୍ଡ ଲାଗୁଛେ ଲୋ। ସତେ କାଁ? ଯେ ବାବୁ ଗୋ। ହଁ। ଏ ମା, ଇଟା କାଏ ତୋର ଚଲନ ପିଲା? ଆରେ ଇଟା କାଏ ତୋର ଚଲନ ପିଲା, ରାତି ଆବାର ବୟସରା। କାଲିଆ ଫେରି ଯାରେ, କାଲିଆ ଫେରି ଯାରେ। ହେ ମା, ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା। କାଲିଆ ଫେରି ଯାରେ, କାଲିଆ ଫେରି ଯାରେ। ବାବୁ ଗୋ, ହେ ମା, ଇଟା କାତର ଚଲନ ପିଲା, ଇଟା କାତର ଚଲନ ପିଲା, ରାତି ଆବାର ବୟସରା କାଲିଆ, ଫେରି ଯା ରେ କାଲିଆ, ଫେରି ଯା ରେ। ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା କାଲିଆ, ଫେରି ଯା ରେ କାଲିଆ, ଫେରି ଯା ରେ। ବାବୁ ଗୋ, ଆର୍ ଦେଖି କରି ସରଜନରେ ଛୁଇଁବାକେ ନାଇଁ କର ମନ। ବନା ଲହ ଦେଲେ ଛୁଇଁରେ ବନା ହେଇଯିବୁ ତୁଇ। ହେ ଦେଖି କରି ସରଜନରେ ଛୁଇଁବାକେ ନାଇଁ କର ମନ। ବନା ଲହ ଦେଲେ ଛୁଇଁରେ ବନା ହେଇଯିବୁ ତୁଇ। ତୋଠାନେ ମନ ଆରୁ ତ ନେଇନ, ତୋଠାନେ ମନ ଆରୁ ତ ନେଇନ, ଫେରି ଯା ତୁଇ ଭମରା କାଲିଆ, ଫେରି ଯା ରେ କାଲିଆ, ଫେରି ଯା ରେ। ଜିନନି ଲୋ, ଅଛନ୍ କି ପଲାଲେନ ଦେଖ ତ ଲୋ। ଏ ଜୁଗିଛନ୍ ରେ ଲୋ। ନାଇଁ ଯିବା। ନାଇଁ ଯିବା। ସତ୍ୟ ନାନୀ, ଯଦି ଆମର ଭଞ୍ଜା ହେଇଥାନ୍ତେ ନାଇଁ କେଁ, ସତ୍ୟ ପଲେଇଥିତେ। ତେଣୁକରି ମାନେ ଯଦି ନାଇଁ ଯିବାର ମାନେ ଆମେ କଥାଟେ ପଚରାମା, କହିପାରେ ପଚରା କହ ତ। ଯେ ବାବୁ ଗୋ। ହଁ, ହଁ। ତମକେ ଆମର ବୁଆ ସେନ୍ ଡାଉଟ କରୁଛନ୍। ହଁ ଗୋ। ଆର୍ କଥାଟେ ପଚରାମି ବୋଲୁଛନ୍। ତମର ବହୁ ତ? ହଏ, ହଏ। ଯ ତମର ବହୁକେ କହିଦେବ। ହଁ। ଦିଲ ଖୁଲିକିରି ପଚରାବେ। ସତେ କାଏଁ? ହଁ, ହଁ। ଏ ବହୁ। କାଁ ବୋଲୁଛ ଲୋ? କାଁ ବୋଲୁଛନ୍ ଜାନିଛ? ଯେ ଜାଣା ପଚରୁଛନ୍, ପଚରନ୍ ତମର ବୁଆ ସେନ। ହେନ୍ତା ବୋଇଲେ ତ? ହଏ। ତାହେଲେ ପଚରାମା ଲୋ। ବାବୁରେ ବେ। ହାର୍ ବ୍ରହ୍ମର ସେ, ହାର୍ ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମର ସେ। ମାମ୍ବୁ ଗୋ, ହଁ। କହିଦେବ, ହେ ବ୍ରହ୍ମରାଶି, ବ୍ରହ୍ମାଣ୍ଡ ଠାକୁର, ହେ ବ୍ରହ୍ମରାଶି। ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ନାମ ଯୋଡ଼େ ପଦ ହେ ବ୍ରହ୍ମରାଶି। ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମରାଶି। ଯେ ବାବୁ ଗୋ, ଭାଗବତରେ ଗୁଟେ ଶ୍ଲୋକ ଅଛେ। ଗୋ, ତମେ ବି ଜାନିଥିବ। ଜାନିଛ? ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ବୋଲିକରି ତିନିଟା ନାଁ ଅଛି ଗୋ। ସେ ଶ୍ଲୋକର ପହିଲାଟା କାଣା ଜାନିଛ? ମାମୁ ଗୋ, ତମକୁ ପହିଲା ଧାଡ଼ିଟା କହିଦେଉଛେ, ଶୁଣ। ହରେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଆର୍ ପଦୁ ଗୋ ଲୁଚି ମକରନ୍ଦ। ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ପଦୁ ଗୋ ଲୁଚି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜନାରୀ। ମାମୁଁ ଗୋ, ତୁମେ ଯୁସ୍ ଲୋକର ପହେଲା ଜାନି ପାରଲ ଯେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ବୋଲି ତିନି ଥର ଲେଖା ହେଇଛେ ଗୋ। ବେଶ, ବେଶ। ଇମାନଙ୍କୁ ଗୋବିନ୍ଦ, ଗୋବିନ୍ଦ ବୋଲି ତିନି ଥର ନାଁ ଦିଆ ହେଇଛେ। ତେଣୁକରି ସେ ତିନି ଥର ନାଁ ଯେନ୍ ଗୋବିନ୍ଦ ନାଁ ଅଛେ, ଜଣେକେ ତ ଥରେ ନାଁ ଦେଇଥିଲେ ହେଇଥିତା। ଯେହେତୁ ଗୋବିନ୍ଦ ବୋଲି ଥରେ କହିଥିଲେ ହେଇଥିତା, ହେଲେ ଆଉ ଥରେ ଗୋବିନ୍ଦ କାଁ ହେଲା ବୋଇଲେ, ଆଉ ଥରେ ଗୋବିନ୍ଦ ବୋଲି କିଏ ନାଁ ଦେଇଥିଲେ? ହେନ୍ତା କରି ତିନିଟା ଯେନ୍ ଗୋବିନ୍ଦ ଅଛେ, ସେ ତିନିଟା ଗୋବିନ୍ଦ କିଏ କିଏ ନାଁ ଦେଇଥିଲେ, ଆର୍ କାଁ କରି ଦେଇଥିଲେ, ସେ କଥାଟେ ପଚରାମା ଗୋ ମାମୁଁ। ବାବୁ ଗୋ, ପ୍ରଥମ ଗୋବିନ୍ଦ କିଏ ନାମ ଦେଲା, କହ କରୁଣା ବାରିଧି। ଦ୍ୱିତୀୟ ତୃତୀୟ ଗୋବିନ୍ଦର ଭାବ କହିଦେବ ଦୟାନିଧି। ପ୍ରଥମ ଗୋବିନ୍ଦ କିଏ ନାମ ଦେଲା, କହ କରୁଣା ବାରିଧି। ଦ୍ୱିତୀୟ ତୃତୀୟ ଗୋବିନ୍ଦର ଭାବ କହିଦେବ ଦୟାନିଧି। ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ରାମ ଯୋଡ଼େ ପଦ ହେ ଗମରାଶି। ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମରାଶି। ଯେ ବାବୁ ଗୋ, ଓ ଗୋ। ଯେନ୍ ତିନି ଥର ଗୋବିନ୍ଦ ନାଁ ଦିଆ ହେଇଛେ, ସେ ତିନି ଥର ଗୋବିନ୍ଦ ତମକୁ କିଏ କିଏ ନାଁ ଦେଇଥିଲେ? ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ କେନ୍ କାରଣ ଯୋଗୁ ଦେଇଥିଲେ? ଯଦି କଥା ବୁଝେଇ କହିଦେବା, ତାହେଲେ କୃଷ୍ଣ ଭଗବାନ ଆଇଛନ୍ ବିଶ୍ୱାସ କର, ମୋର୍ ଘରକେ ବି ଆନମୁ ଗୋ। ହେଟା ମୁଇଁ କାଁ କରମି? ଉଷ୍ଣ କାଁ କରବା ଲାଗି ବାହାରିଛ ସେ? ଆରେ ଜଣଙ୍କର ନାଁ ପାଞ୍ଚ ଥର ବି ହେବା। ମୁଇଁ କାଁ କରମି? ହେନ୍ତା ବେଲେ କୃଷ୍ଣ ବାହାରି ଦେଲା ନାଇଁ ହୁଏ। ଯଦି କୃଷ୍ଣ ଆଇଛେ ବୋଇଲେ, ତାହେଲେ କହବାକେ ପଡ଼ବା। ମୋର୍ ମାଇର ପ୍ରଶ୍ନ କାଣା ଜାଣିଛୁ? ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଜଣେକର ନାଁ କାଁ ହେଲା ଯେ ତିନ୍ ଥର ହେବା ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ? ଗୋବିନ୍ଦ ବୋଇଲେ ତ ଏ ଗାଁର ସମସ୍ତେ ଜାଣିଥିତେ। ଫେର୍ ଗୋବିନ୍ଦ, ଫେର୍ ଗୋବିନ୍ଦ। ସେ ନାଁ ମାନେ କିଏ କିଏ ଦେଇଛେ? କାଁ ହେଲା ଯେ ଦେଲେ? ହଁ ଗୋ, ସେ କଥା ଜାନବାକେ ଚାହୁଁଛୁ ଆମେ। ଇଟା ତ। ହଁ, ହଁ। ବାବୁରେ, ଗିୟର ଚେଞ୍ଜ କର। ଯେ ଶୁଣ ତ। ହଁ। ଯଦି ଆମେ କହିଦେଲେ ଆମକୁ ଚିହ୍ନବ? ସତ ଚିହ୍ନମୁ ଗୋ। ସତ ଚିହ୍ନମୁ। ହେନ୍ତା ହେଲେ ଶୁଣ। କହ, କହ। ଶୁଣ ଘେନ କେଶୀ ଗୋ ଚାରୁ ଚନ୍ଦ୍ର ନନୀ, ଶୁଣ ସଜନୀ ଗୋ ଭାଗବତ ବାଣୀ। ଆଗୋ ଗୋବର୍ଦ୍ଧନ ଗିରି ପୂଜା କାଳରେ ଆଗୋ କୋପ କରି ଇନ୍ଦ୍ର ବିବାଦ କଲେ ଯେ ଗିରି କୁହସ୍ତେ ଟେକିଲି। ଆଗୋ ଗିରି କୁହସ୍ତେ ଟେକିଲି। ଆଗୋ ଇନ୍ଦ୍ର ଗର୍ବ ଚୂର୍ଣ୍ଣ କଲି ପ୍ରାଣ ଧନ। ଆଗୋ ଇନ୍ଦ୍ର ଗର୍ବ ଚୂର୍ଣ୍ଣ ଗୋ କଲି ପ୍ରାଣ ଧନ। ଶୁଣ ଥ। କହ, କହ। ଆଗୋ ସ୍ୱର୍ଗୁ ଗୋମାତା ଆସିଲେ ଗୋ ସଜନୀ। ଏ ଗୋବିନ୍ଦ ନାମ ସେ ଦେଲେ ଗୋ। ବାବୁରେ ଟୁନୁ, ଯେତେବେଲେ ମୁଇଁ ଇନ୍ଦ୍ର ସାଙ୍ଗେ ବିବାଦ କଲି, ଆଗ ମାଇ। ହଁ ଗୋ, ଶୁଣୁଛୁ ଗୋ, କହ, କହ। ସ୍ୱର୍ଗୁ ଗୋମାତା ଆସିକରି ମତେ ଗୋବିନ୍ଦ ନାମ ଦେଲେ। ଗୁଟେ ଗୋବିନ୍ଦ ଗଲା। ହଁ, ଦ୍ୱିତୀୟରେ କିଏ ନାଁ ଦେଇଥିଲା? ଆଗ ଦ୍ୱିତୀୟରେ ଗୋ ବତ୍ସା ବ୍ରହ୍ମା ହରିଲେ, କମଲରୁ ମତେ ନେଇ ଭରିଲେ। ଆଗ ନବ ଗୋ ବତ୍ସା ମୁଁ ତିଆରି କଲି। ନବ ବୋଲେ ନୂଆ ନୂଆ ଆଜ୍ଞା। ବ୍ରହ୍ମା ଦିନେ ମତେ ଟେଷ୍ଟ କଲେ, ମୋର୍ ଗାଈ ଗୋରୁକେ ଲୁକେଇ ଦିଅନ୍। ଫେର୍ କାଣା କଲେ? ଆଗ ନବ ଗୋ ବତ୍ସା ମୁଁ ତିଆରି କଲି। ବ୍ରହ୍ମା ଦେଖି ବୋଲେ ଅନ୍ୟାୟ କଲି ଯେ ଗୋବିନ୍ଦ ନାମ ସେ ଦେଲେ। ବାବୁରେ ଟୁନୁ, ଆରେ ଗୋବିନ୍ଦ ନାମ ସେ ଦେଲେ। ଆଗୋ ମାଇ। ଶୁଣୁଛୁ ଗୋ ବାବୁ, କହ। ଆଗୋ ଭାଗବତ ରସ ମୁକ୍ତି ଜ୍ଞାନ ତତ୍ତ୍ୱ। ଇଟା ଭାଗବତ ରସ ମୁକ୍ତି ଜ୍ଞାନ ତତ୍ତ୍ୱ। ଆଗୋ ନଥ ପିନ୍ଧି ନବଧା ଭକ୍ତି ଅକ୍ଷରେ ଗୋ। ତମର ବହୁକେ କହ, ଗୁଟେ ଗୋବିନ୍ଦ ଦେଲେ ବ୍ରହ୍ମା, ଆଉ ଗୁଟେ ଗୋବିନ୍ଦ ଦେଲେ ଗୋମାତା। ଆର୍ ଗୁଟେ। ନେ ବୁଆ, ନେ କହେ। ନି କହ। ନେ ବୁଆ। ନି କହ ବୋଲେ ବାଟେ ବାଟେ ଯ। ତମେ କହିଦେଲେ, ତମେ ଦେମି ବଲସ, ଦିଅ ନି। କାଣା ସେଟା? ବାବରେ ଟୁନୁ। ହଁ। ଆଉ ଗୁଟେ ଗୋବିନ୍ଦ କିଏ ଦେଲା? ଛାଡ଼ି ଦେ। ଆଗୋ ମାଇ। କହ ଗୋ ବାବୁ, କହ, ଶୁଣୁଛୁ। କହି ଦଉଛେଁ, ଶୁଣ। ହଁ, ହଁ। ଆଗୋ ତୃତୀୟ କାଳିଅ ନାଗ ଦଳିଲି, ଗୋବିନ୍ଦ ନାମ ସେ ସ୍ଥାନେ ପାଇଲି। ଏ ତିନି ଗୋବିନ୍ଦ ଦଶମ ସ୍କନ୍ଧେ ଲେଖା ହୋଇଅଛି ଭାବର ବନ୍ଧେ ଯେ ଲେଖିଲେ ଜ୍ଞାନ ଲଗାଇ। ଜଗନ୍ନାଥ ଦାସ ଲେଖିଦେଲେ। ଆଗୋ ଲେଖିଲେ ଜ୍ଞାନ ଲଗାଇ। ହେତି ଲାଗି ଗୋ ମାଇ। ହଁ, କାଁ ହେଲା ଗୋ? ଏକାଦଶ ସ୍କନ୍ଧେ ମଙ୍ଗଳାଚରଣେ। ଆଗୋ ପାରେ ଛିଡ଼ାବ। ଏକାଦଶ ସ୍କନ୍ଧେ ମଙ୍ଗଳାଚରଣେ। ଏକାଦଶ ସ୍କନ୍ଧେ ମଙ୍ଗଳାଚରଣେ। ତିନ୍ ଥର। ଏକାଦଶ ସ୍କନ୍ଧେ ମଙ୍ଗଳାଚରଣେ। ହେତି ଲାଗି ଭାଇ, ଏ ତିନି ଗୋବିନ୍ଦ ଥାଇ ମକରନ୍ଦା। ଶ୍ରୀରାମ ଖୋଜେ ସେ ସ୍ୱାଦ ଗୋ। ହେଥିଲାଗି ଆଜ୍ଞା, ମୋର ନାମ ହେଲା, ମୋର PS ଭାଇ, ମୋର OK ଭାଇ, ଶଶଦେବ କୃଷ୍ଣ ଅଫିସିଆଲ ଆଉ ରଜନାଥ ଅଫିସିଆଲ। କାଁ ବୋଲୁଛନ୍? ମୋର ନାଁ ହେଲା ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ସୁର ମିଲା, ସୁର ମିଲା। ପଦୁଙ୍ଗ ରୁଚି ମକରନ୍ଦ। ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ପଦୁଙ୍ଗ ରୁଚି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିଲେ ପ୍ରଳୟ ନାରୀ। କେଡ଼େ ଗୋଟେ ସୁନ୍ଦର ଭାବ। ଜଣକ ନାଁ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ସେଥିଲାଗି ମାଇ ଗୋ, ମୋର ନାଁ ହେଲା ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ହେଲା କି ନି? ହେଲା ଗୋ, ହେଲା। ଏ ସୁନା, ତୁମେ ଆଜି ସୁନ୍ଦରୀ ଦିଶୁଛ ଗୋ। ନଜର କରୁଛ। ଏ ଧନ। ହେନ୍ତା ଭୁର୍ତ୍ତା ଉର୍ତ୍ତା କଲେ ବି ଆମେ ଘରକେ ଆନବାର ଥିଲେ ତ ଭଲ ଆନମୁ। ଏ ସୁନା, ତମେ ଏନ୍ତା ସଜେଇ ହେବ, ବୁନିଆ ଦିଶୁଛ। ସତେ ଗୋ? ମୋର ଧନ ହସି ଦେସି ଯେ ବିକିନି, ସୁନ୍ଦରୀ ଦିଶି। ଯେ ଶୁନ ତ, ହଁ, ହଁ। ତୁଇ କହି ସାରିଲ ବୋଇଲେ ଆମର ଘରୁ ଯ ଗୋ। ଆଜି ଯୁଆତି ନାହିଁ। କାଁ ହେଲା ଯେ ଯୁଆତି ନାହିଁ? ବଡ଼ ପଡ଼ାରେ ଖାଇ ପିଇ କରି, ଆଜି ରୁହାତିଆରେ ଖାଇ ପିଇ କରି। ଆଗୋ ଢୁଲିଆ, ତୁଇ ମୋର୍ ଗୁଡ଼ ଆଡ଼େ ଶୁଇବୁ। ମୁଇଁ ତୋର୍ ଗୁଡ଼ ରଗଡ଼ିମି। ଶୁଇବୁ ବୋଲଛେ। ବାବୁରେ, ମୋର୍ ମାଇକେ ଆମେ ବି ପ୍ରଶ୍ନ କର୍ମା। ଆରେ ମୋର୍ ମାଇ ହେଇଥିଲେ ତ ମତେ ପ୍ରଶ୍ନ ନାଇଁ କରିଥିତେ। ଆମେ ପ୍ରଶ୍ନ କର୍ମା। ମତେ ଜାନି ନାଇଁ ପାରୁଛ ମାଇ ଗୋ ସୁନା ମୁହିଁ। କେଭେ ଜାନି ନାଇଁ ପାରିଲ ମାଇ। କାଁ ହେଲା ଯେ? ନିଜର ଭଞ୍ଜାକେ ଯିଏ ଯଦି ଚିହ୍ନି ନି ପାରେ, ସେମାନଙ୍କୁ କାଣା କୁହାଯାଏସି ଜାଣିଛ? ଅହଁକୁରିଆନଟା। ଏ ରାତି ବିତି ଆସଲା ଲୋକ କିଏ ଚିହ୍ନବା କହ ତ? ଶୁଣ, ବାବୁରେ, ଭଲ୍ କରି ବଜାବୁ ଟିକେ। ଇଟା ବାବୁରେ ଝୁଲେନ୍ ସୁର୍। ମତେ ଜାନି ନି ପାରୁଛ ମାଇ ଗୋ ସୁନା ମୁହିଁ। ମତେ ଜାନି ନି ପାରୁଛ ମାଇ। ଢୁଲିଆଟେ ପାଇଛେ ରେ। ଆଜ୍ଞା, ଲଭ୍ you sir. ବାବୁରେ, ମତେ ଜାନି ନି ପାରୁଛ ମାଇ ଗୋ, ସୁନା ମାଇ। ମତେ ଜାନି ନି ପାରୁଛ ମାଇ, ମାଇ ଗୋ ମାଇ। ମତେ ଜାନି ନି ପାରୁଛ ମାଇ। ଯଦି ମୋର୍ ମାଇ ଯଦି ମତେ ଚିହ୍ନି ନି ପାରବେ, ମୋର୍ ମନ୍ ଦୁଃଖ ଲାଗବା କି ନି? ସିଓର ଲାଗବା। ଏ ଧନ, ମୋର୍ ସୁନା ନଥଟେ ପିନ୍ଧିଛେ ଯେ ବି ସୁନ୍ଦରୀ ଦିଶୁଛେ। ଏ ଧନ। କହ ଗୋ। ମୁଇଁ ଗୋପପୁରର ଗେହ୍ଲା, ତୁମେ ମୋର୍ ଗେହ୍ଲାଇ। ତୁମେ ମୋର୍ ଗେହ୍ଲାଇ। ମୁଇଁ ଚିହ୍ନି ନି ପାରୁଛ ମାଇ, ମାଇ ଗୋ ମାଇ। ମତେ ଜାନି ନାଇଁ ପାରୁଛ ମାଇ। ଆଗୋ! କହ ଗୋ। ପ୍ରଶ୍ନ କାଣା କରୁଛେଁ ଶୁଣ। କାଣା ପଚରାବ ଯେ? ଦ୍ୱାଦଶ କନ୍ୟା ଯେ ବ୍ରହ୍ମା ଲିଙ୍ଗୁ ହେଲ ଜନ୍ମ, ଲିଙ୍ଗୁ ହେଲ ଜନ୍ମ। କେନ୍ତା ବଜାବ ଜାନଛୁ? ଦିନେ ଦିନା, ଦିନେ ଦିନା, ଦିନା, ଦିନେ ଦିନା, ଦିନେ ଦିନା। ହଏ, ହେ ସୁର୍ ଟିକେ ଦେବ ନେ ଗାଇ ଯା। ହଏ। ଦ୍ୱାଦଶ କନ୍ୟା ଯେ ବ୍ରହ୍ମା ଲିଙ୍ଗୁ ହେଲ ଜନ୍ମ। ବ୍ରହ୍ମା ଲିଙ୍ଗୁ ହେଲ ଜନ୍ମ। ତୁମେ ରାଧା, ତୁମେ ରାଧା, ତୁମେ ରାଧା କହବା କି ଭଉଣୀଙ୍କର ନାମ? ତୁମେ ରାଧା କହବା କି ଭଉଣୀଙ୍କର ନାମ? ଏ ପିଲା, ଆରେ ରାଧା ମାନେ କେତେ ଭଉଣୀ? କାଁ କରବୁ? ସମୟ ତ କାହାକେ ଅପେକ୍ଷା ନାଇଁ କରେ। ହେଲେ ମୋର୍ ମାଇ ଝାଲ ଦେଇଦେବା ସୁନା। ଆମକେ ଇଟା ଗରମ ଲାଗି ଝାଲ ଦଉଛେ। ଗରମ? ଏ ମା, ତୋର କଥା ଶୁନି କରି ଝାଲ ଦେଇଦେବା। ଏସି ବି ଅଛେ। ଇଟା କାଁ ପଡ଼ା ଜାନିଛ ତ? ବଡ଼ ପଡ଼ା, ବଡ଼ ପଡ଼ା। ଆରେ ବିଲ୍ଡିଂ ଦେଖୁଛ କାଁ? ଆରେ ଜାତିର ପୁଅ ହାତୀ ବୋଲସନ୍। ଆମର୍ ଲୋକ୍, ଆମର୍ ଲୋକ୍, କାଣା ଅଛେ ଏଥିରେ? ବାବୁରେ, ଦ୍ୱାଦଶ କନ୍ୟା ଯେ ବ୍ରହ୍ମା ଲିଙ୍ଗୁ ହେଲ ଜନ୍ମ। ଆରେ ଲିଙ୍ଗୁ ହେଲ ଜନ୍ମ। ଆରେ ତୁମେ ରାଧା କହବା କି ଭଉଣୀଙ୍କର ନାମ? ଇ କଥା ଟିକେ ମତେ ବୁଝେଇଦେବ, ତମେ କେତେ ଭଉଣୀ ଆର୍ ତମେ କେତେ ନମ୍ବର? ଆର୍ ତମେ କେବେ କେବେ ସେଟା ଫେର ଏ, ଏ, ର, ର, ର। ଆମର ପାସେ ପାନି ଟିକେ ଆନବ ଯେ ତ ପିଇମି ବୋଲଛନ୍, କେନ୍ତା କଥାରେ ପଚରାଲେ ବୋଲଛନ୍। ଏ କଥା ଦିହନ ତ କହି ଗୋ ମୋର୍ ଗୋଲା ମାଇ। ଇ କଥା ଦିହନ ତ କହି ଗୋ ମୋର୍ ରାଧା ମାଇ। ମନ ମୋର୍ ସନ୍ଧ୍ୟା ଯିବ ତହିଁ। ଆଗ ମାଇ, ମାଇ, ତେବେ ବିଶ୍ୱାସ କରମି ତୁମେ ମାଇ। ଏକ୍ଚୁଆଲି ରାଧା ମାନେ ଇମାନେ କେତେ ଭଉଣୀ? ହଏ, ହଏ। ଇ କଥା ଟିକେ କହିଦିଅ। ମୋର୍ ରିଷିଡା ଗାଁର ଭାଇମାନେ ଟିକେ ଜାନବେ କିମ୍ବା ଆମେ ବିଶ୍ୱାସ କରମୁ ତୁମେ ସେ ଆମର ରାଧା ବୋଲି। ତମର ରିଷିଡାର ଗାଁ ଲୁକେ ଜାନଲେ କି ନାଇଁ ଜାନଲେ ଆମର କାଏଁ ଯାଉଛେ ଯେ? ଇଟା କଳାହାଣ୍ଡିରେ ମା। ହଁ। ତାହେଲେ ଶୁଣୁଥ ଗୋ, କହି ଦଉଛୁ। ହଁ, କହ ଗୋ। ବାବୁ ଗୋ, ହେଲେ ମନ ଧ୍ୟାନ ଦେଇ ଶୁଣୁଥିବ। କହ ଗୋ ସୁନା। ତାହେଲେ କହି ଦଉଛୁ, ଶୁଣ। ହଁ। ହେଲେ ଶୁଣ କଲା କାହ୍ନୁ ମୁରଲୀ ପାଣି, ଆମ୍ଭେ ଅଟୁ ଗୋ ଦ୍ୱାଦଶ ଭଉଣୀ। ଆରେ ବ୍ରହ୍ମା ଲିଙ୍ଗୁ ଆମେ ହୋଇଲୁ ଜନ୍ମ। ଆରେ ଶୁଣ କହୁଛି ମୋର ଭଉଣୀ ନାମ ଗୋ ସଦା, ପ୍ରଥମ ଭଉଣୀ। ହଁ। ଆର୍ ତୃତୀୟର ସତୀ, ଆର୍ ତୃତୀୟଟି ଜାଣ। ଆର୍ ତୃତୀୟର ସତୀ, ଆର୍ ତୃତୀୟଟି ଜାଣ। ଆର୍ ଭାନୁମତୀ ନାମ ଗଣି ଚତୁର୍ଥରେ ଗୋ, ଆଗ ଚତୁର୍ଥରେ ଗୋ, ଆଗ ଚତୁର୍ଥରେ ଗୋ, ଖ୍ୟାତି ବୋଲି ତାଙ୍କର ନାମ ଗୋ। ବାବୁ ଗୋ, 4 ନମ୍ବର ବନ ଗଲେ, 5 ନମ୍ବର ବନ ନା କାଣା ଜାଣିଛ? ହଁ। ଆରେ ପଞ୍ଚମ ଭଉଣୀ ଇନ୍ଦୁମତୀ ଗୋ ବାବୁ, ଷଷ୍ଠରେ ଜନମ କାନ୍ତି। ଆର୍ ସପ୍ତମରେ ଉନ ପ୍ରଭା ମୋର ଭଉଣୀ। ଆର୍ ସପ୍ତମରେ ଉନ ପ୍ରଭା ମୋର ଭଉଣୀ। ଅଷ୍ଟମେ ଆଭା ଜନ୍ମନ୍ତି ନବମରେ ଗୋ, ଆଗ ନବମରେ ଗୋ, ଆଗ ନବମରେ ଗୋ, ସିରିବାଲି ଜନ୍ମ ହେଲେ ଗୋ। ବାବୁ ଗୋ, ଆର୍ ଦଶମ ଭଉଣୀ ରୁଦ୍ରାଣୀ ଗୋ ବାବୁ, ବିଷ୍ଣୁପ୍ରିୟା ଏକାଦଶ। ଆର୍ ଦ୍ୱାଦଶରେ ମୁହିଁ ଜନମ ହୋଇଲି। ଆର୍ ଦ୍ୱାଦଶରେ ମୁହିଁ ଜନମ ହୋଇଲି। ସେ 12 ନମ୍ବର ମୋର ଜନ୍ମ ହୋଇଥିଲା। ମୋର୍ ନାଁ କାଣା ଥିଲା ଜାଣିଛ? କାଣା? ଆର୍ କାନ୍ତା ମୋ ନାମ ବିଭୀଷ କର୍ଣ୍ଣାଟରେ ଗୋ, ଆଗ କର୍ଣ୍ଣାଟରେ ଗୋ, ସର୍ବ ଭଉଣୀ ରହିଲେ ଗୋ। ବାବୁ ଗୋ, ମୋର 11ଟା ଭଉଣୀ ଯିକରି ସେମାନେ କର୍ଣ୍ଣାଟକରେ ରହିଲେ, ସମସ୍ତେ ବିହା ହେଇକରି। ହେଲେ ମୁଇଁ କେନେ ରହିଲି ଜାଣିଛ? ଗୋ ବାବୁ, ଶୁଣୁଛ କି ନାଇଁ? ଶୁଣୁଛେଁ। ଆର୍ ସେ ଗୋପପୁରରେ, ଆର୍ ବୃଷଭାନୁ ଗୃହରେ, ଆର୍ ସେ ଗୋପପୁରରେ ବୃଷଭାନୁ ଗୃହରେ ପାଳିତ ରୂପେ ରହିଲି। ଆର୍ ରାମ ଲେଖେ ଗୁପ୍ତ ଭାଗବତ ଦେଖି, ଆର୍ ରାମ ଲେଖେ ଗୁପ୍ତ ଭାଗବତ ଦେଖି, ପୃଷ୍ଠ ଅଟେ 71 ନାରାୟଣ। ପଦ ଯୋଡ଼ିଲେ ଶ୍ରୀରାମ। ଯେ ନାନୀ ଲୋ, ହେଲା କିନି ପଚରେ ଦେଖ ତ ଲୋ ବନି। ଯେ ବାବୁ ଗୋ। ହଁ, ହଁ। ହେଲା କିନି ଗୋ ମୋର୍ ଧନ? ମୋର୍ ସୁନ୍ଦରୀ କହେବେ ଆର୍ ସୁନ୍ଦରା କେ ନାଇଁ ହେବା। ବାବୁ, ହେଇଛେ ତ। ହେଲା, ରହ। ଫେର୍ ଡାଉଟ୍ କରୁଛେଁ। କାଣା ଡାଉଟ୍ କରୁଛେଁ? ତମେ ଯାଇକରି ବୃଷଭାନୁ ଗନେ ରହେଲ। ହଏ ଗୋ। ହଁ, ତାହେଲେ ମୁଇଁ ଫେର୍ ଗୁଟେ ପଚରାମି। କାଣା ପଚରାବ? ଫେର୍ ଗୁଟେ ପଚରାମି। ଆରେ ମାହି ବାବା, ରସଲତା ଗୋ, ରସଲତା ଗୋ, ରସଲତା। ଚାରେ ବାବୁରେ, ଏ ମୁଇଁ ପ୍ରଶ୍ନଟେ କରୁଛେଁ, ଦେବ ବାରତା। ସବକେ ଡାକମୁ। ଛୁଆର ଅଜା ଆଇକେ ସବକେ ଡାକମୁ। ଖାଲି ହାତେ ନି ଆସବ, 2-3 ହଜାର ଧରିକିରି ଆଇବ। ମା ବୋଲେ, ମତେ ମୋର୍ ମାଇକେ ଡାଉଟ୍ ଲାଗଲା, ଆମେ ପ୍ରଶ୍ନଟେ କର୍ମା। ହଁ, ହଁ। ବାବୁରେ, ଆଗୋ ମାହି ବାବା, ରସଲତା ଗୋ, ରସଲତା ଗୋ, ରସଲତା। ମୁଇଁ ଯେନ୍ ପ୍ରଶ୍ନଟେ କରିଛେଁ, ଦେବ ବାରତା। ମୁଇଁ ଯେନ୍ ପ୍ରଶ୍ନଟେ କରୁଛେଁ, କହେବ ଗୋ ଲତା। ମାଇ ଗୋ ରସଲତା ଗୋ, ରସଲତା। କରିଛନ୍। ଏ ଧନ। ହଁ, କହେନୁ ଯେ କାଁ ହେଲା ଗୋ? ପ୍ରଶ୍ନ କାଣା କରୁଛେଁ ଶୁଣ। କାଣା ପଚରାବ ଯେ? ଆରେ ତମର ବୃଷଭାନୁକେ ଛାଡ଼ି କରି ଏକଚୁଆଲି ତମର ମା ବୁଆ କିଏ? ହେଟା ଏ ଧନ। ଯେ ହେ କଥା ପରେ କେନ୍ତା କରି ଜାନମି? ମୁଇଁ ସେନ୍ତା ଛୋଟଟେ ଥିନି ଯେତେବେଲେ ବୃଷଭାନୁ ରାଜା ଘରକେ ଆଇନି। ଆଗେ ଆମର ମା ବୁଆ କିଏ ଥିଲେ କେନ୍ତା କରି ଜାନମି ଗୋ? କାଁ ବୋଲୁଛୁ ବୁଆ? ହେଟା ଏ ମା। ତ ବାବୁରେ, ପ୍ରଶ୍ନ କାଣା କର୍ମା? ଏକଚୁଆଲି ରାଧାର ମା ବୁଆ କିଏ? ଆରେ ବୃଷଭାନୁକେ ଛାଡ଼ି କରି। ମାତା ପିତା ନାମ ମତେ କହିଦେବ ସଭାରେ ମତେ ଗୋ, ଶୁଣିବେ ମୋର୍ ମା ଭଉଣୀ ସତେ। ଇମାନେ ତ କହେସନ୍, ମୁଇଁ ତ ପଦ୍ମରେ ଥିଲି 16 ଦିନ। ମୁଇଁ ତ ପଦ୍ମରେ ଭାସି ଗଲି ପଦ୍ମ ବନ। ଆରେ ସେ ପଦ୍ମର ପାଖୁଡ଼ା କେତେ ଥିଲା ଯେ ତମେ 16 ଦିନ ଥିଲ? ଓଗୋ ମଲକି ଡଙ୍ଗା। ଆରେ ତୁଇ ଖଦଗଦା ଗୋ କେରେ ହୋ? ତମର ବହୁକେ କହୁଛେଁ। ହଁ ଯେ କହ ଆର୍ କହ, କାଁ ବୋଲୁଛ ଯେ? ହେ ଲାଇନ ଖୁଟା ସାଙ୍ଗେ କଥା ହୋ। ନାଇଁ କାଁ? ଆଗୋ! ଆରେ ତୁମେ ତ ଯେତେବେଲେ ପଦ୍ମରେ ଥିଲ 16 ଦିନ। ହଁ। ପଦ୍ମର ପାଖୁଡ଼ା କେତେ ଥିଲା ଯେ ତମେ ସେନେ 16 ଦିନ ଥିଲ? ସେ ପଦ୍ମର ନାର କେତେ ଲମ୍ବା ଥିଲା? ସେ ପଦ୍ମରେ କଣ୍ଟା କେତେ ହେଇଥିଲା? ଦେଖୁଛ ଲୋ, ହେ ପଦ୍ମ ଫୁଲ ଯେନ୍ ବାହାରେ ଫୁଟିଥିଲା, ହେ କଥା ପଚରାଲେ ସିନା କହେମି। ହେ ପାନ୍ ଭିତରେ କାଣ୍ଡ କେତେ ଲମ୍ବା ଥିଲା, କଣ୍ଟା କେତେ ଲାଗିଥିଲା, ଏମିକା ଗନିଛେଁ କାଁ ଗୋ? ଆର୍ ତୁମେ କେନ୍ତା ସେ 16 ଦିନ ଥିଲ ପଦ୍ମେ? ହଁ, ହଁ, ମାଇ ଗୋ। ଆର୍ କାଣା ଅଛେ ବୋଲେ ପଚର। ପଦ୍ମର ପାଖୁଡ଼ା କେତେ? କହିଦେବ ପୁରାଣେ ସତେ ଗୋ, କହିଦେବ ପୁରାଣେ ସତେ। ହେଲେ ଏ କଥା ଯଦି କହିଦେବେ କି ନି? ପଦ୍ମର ପାଖୁଡ଼ା କେତେ ଥିଲା ଯେ ଏମାନେ 16 ଦିନ ଥିଲେ, ବୃଷଭାନୁକେ ଛାଡ଼ି କରି ଏମାନଙ୍କର ମା ବୁଆ କିଏ? ପଦ୍ମର ନାର କେତେ ଲମ୍ବା ଥିଲା ତଲକେ? ନାରରେ କଣ୍ଟା କେତେ ଥିଲା? ଏ ଧନ, ତୁଇ ଏନ୍ତା ସଜେଇ ନାଇଁ ହେବୁ ରେ ସୁନା। ସତେ ଇ ଶାଢ଼ୀ ନାଇଁ ପିନ୍ଧବୁ ଗୋ। ଦିଲ କାଁ ବୋଲଛେ ଜାନଛୁ? ହଁ। କାଁ ବୋଲଛେ ଦିଲ? ଆରେ ଭଲ୍ ଯଦି ପାଉଛୁ, ବୋଇଲେ ଭଲ୍ ପାଉଥିବୁ। ଆରେ ଦିଲ ଯଦି ଦେଇଛୁ, ସୁନାରେ ଦିଲ ତ ଦେଇଥିବୁ। ଆରେ ମୋହରା, ମୋହରା ରେ। ଏ ର, ର ରେ ବୁଆ। ଖାଇଦେଲେ ହେତ୍ କର ଜାନୁଥିବୁ। ହେ ଦୁଇ ଦିନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଯିବୁ। ହେ ମୋର୍ ସପନ୍ତି ଜୀବନ୍ତି ଅଛୁରେ ରହିଥିବୁ। ମରା, ହର ମରା ରେ, ଖାଇଦେଲେ ଗେନ୍ଧା ଖାଇଯିବୁ। ଆରେ ତୁମେ ସିନା ନଫରତ କରସ, ଶେଷଦେବ ଯେତେ ବି ବଞ୍ଚିଥିବା ଶେଷଦେବ ମହାନନ୍ଦ, ମୁଇଁ ରିଏଲି ତୁମକୁ ଭଲ ପାଉଥିମି। ଏ ଧନ। ଭଲ ଯଦି ପାଉଛୁ, ବୋଇଲେ ଭଲ ପାଉଥିବୁ। ଦିଲ ଯଦି ଦେଇଛୁ, ସୁନାର ଦିଲ ତ ଦେଇଥିବୁ। ମୁଇଁ ରିଏଲି ଚାହେଁସି ରେ ସୁନା। ତୁଇ ମତେ ନଫରତ କଲେ କରିଦେ। କରିଦେ। ହେଲେ ଯେତେ ଦିନ ବଞ୍ଚିଥିମି, ଏକାଲସ ଦେବ ବୋଲେ ବି ପିଇଦେମି। ହଁ। ହେ ମହାରା, ମହାରା, ଖାଇଦେଲେ ହେତକର ଜାନୁଥିବୁ। ମହାରା ରେ, ଖାଇଦେଲେ, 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 ଖାଇଦେଲେ ହେତକର ଜାନୁଥିବୁ। ହେ ଦୁଇ ଦିନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଯିବୁ, ମୋ ସପତି ଜୀବନ୍ତି ଅଛୁରେ ରହିଥିବୁ। ମରା, ମରା ରେ, ଖାଇଦେଲେ ତୁଇ ବି ଜାନୁଥିବୁ। ଖାଇଦେଲେ ତୁଇ ବି ଜାନୁଥିବୁ। ଛାଡ଼ିକି ତମେ କାହାର ଘରର? ପଦ୍ମରେ ଥିଲ 16 ଦିନ। ପଦ୍ମର ପାଖୁଡ଼ା କେତେ ଥିଲା, ନାଡ଼ କେତେ ଲମ୍ବା ଥିଲା, ସେ ନାଡ଼ରେ କଣ୍ଟା କେତେ ଥିଲା? ତାହେଲେ କହିଦେଉଛୁ ଗୋ, ଶୁଣ ତ। ଆଜ୍ଞା। ମନ ଧ୍ୟାନ ଦେଇକି ଶୁଣୁଥିବ। ହଁ। ଆରେ ଶୁଣ ତୁମ ସତ୍ୟ କଥା, ଅସୁପକ ସୁପ୍ରଭା ମୋ ପିତା ମାତା, ତାହାଙ୍କର ହେଲେ 12 ଦୁହିତୀ, ସୁକାନ୍ତି ସୁରଭା ସୁଲଗ୍ନା କାନ୍ତି ଯେ ବିଷ୍ଣୁ ପ୍ରଭାଦି କରି। ଆର୍ ଏକାଦଶ କନ୍ୟା ବିବାହ ହୋଇଣ, ଆର୍ ଏକାଦଶ କନ୍ୟା ବିବାହ ହୋଇଣ ମୋହନ ଗୋ। ଆର୍ ପତି ଗୃହେ ଗଲେ ଚଲି। ବାବୁ ଗୋ, ଏ ରାଧାଙ୍କର ପ୍ରକୃତ ମା ବାପା ନ ଅଛେ ସୁପକ ସୁପ୍ରଭା। ଏଇଟା ହଉଛି ତାଙ୍କର ଆଗର ମା ବାପା, ତାଙ୍କର ଜନ୍ମଦାତ୍ରୀଟା। ହଁ ଗୋ। ଆଉ ଜଣେ ଆଉ ଗୋଟେ ପଚରାଲ ଯେ ରାଧା ଯେନ୍ ପଦ୍ମରେ ଥିଲ, ସେ ପଦ୍ମର ପାଖୁଡ଼ା କେତେ ଥିଲା, କାଣ୍ଡ କେତେ ଲମ୍ବା ଥିଲା, ଆର୍ ସେ କାଣ୍ଡରେ କଣ୍ଟା କେତେ ଲାଗିଥିଲା ବୋଲିଛ। ଆଜ୍ଞା। ତାହେଲେ ଶୁଣୁଥ ଗୋ ବାବୁ। ହଁ। ଆରେ 8 ହାତ ପଦ୍ମ ନାଡ଼ ଗୃହୀତ, 346 କଣ୍ଟା ଯୁକ୍ତ, ଆର୍ ଶତଦଳ ପଦ୍ମ ପାଖୁଡ଼ା ଜାଣ, ଆର୍ କେଶର ମଧ୍ୟରେ ଥିଲି ମୁଁ ପୁଣ ଯେପରି ମୋର ଜନମ। ଆର୍ ଭାଗବତ ଚୋରି 24ରେ ଦେଖ, ଆର୍ ଭାଗବତ ଚୋରି 24ରେ ଦେଖ, ମୋହନ ଗୋ। ଆର୍ ରହିଛି ଏ କଥା ମାନ। ଯେ ନନୀ ଲୋ, ହେଲା କିନି ପଚରେ ଦେଖ ତ ଲୋ ବନି। ହେଲା କିନି ଗୋ ଗୁଲୁ? ବୋଲେ? Okay, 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 okay. ହେଲେ ଇମାନଙ୍କୁ ଭରସା କରବାଟା ଭଲ୍ ନି ଜାଣିଛ। ଦିନେ କେନ୍ତା ଥିଲା ଯେ। ବାବୁ ଗୋ, ହାରେ ନାଇଁ ମାଗିଥାଇ ବଙ୍ଗଲା ଗାଡ଼ି, ନାଇଁ ମାଗିଥିନି ଧନ। ହାରେ ଭଲ୍ ପାଉଥିନି ତତେ ବୋଲି ମାଗିଥିନି ଟିକେ ମନ। ହଁ। ନାଇଁ ମାଗିଥାଇ ବଙ୍ଗଲା ଗାଡ଼ି, ନାଇଁ ମାଗିଥିନି ଧନ। ଆରେ ଭଲ୍ ପାଉଥିନି ତତେ ବୋଲି ମାଗିଥିନି ଟିକେ ମନ। ମତେ ଭୁଲି ଗଲୁ, ଧୋକା ଦେଲୁ, କାଣା କଲୁ ରେ ଛଏଲା। ଆରେ ଦିଲ୍ ମୋର୍ ଖଣ ଖଣ ହେଇଗଲା ରେ, କଲେଜାଥି ଚୋଟ୍ ବାଜିଗଲା। ଆର୍ ଦିଲ୍ ମୋର୍ ଖଣ ଖଣ ହେଇଗଲା ରେ, କଲେଜାଥି ଚୋଟ୍ ବାଜିଗଲା। ଆର୍ ନାଇଁ ମାଗିଥିନି ବଙ୍ଗଲା ଗାଡ଼ି, ନାଇଁ ମାଗିଥିନି ଧନ। ଭଲ୍ ପାଉଥିନି ତତେ ବୋଲି ମାଗିଥିନି ଟିକେ ମନ। ନାଇଁ ମାଗିଥିନି ବଙ୍ଗଲା ଗାଡ଼ି, ନାଇଁ ମାଗିଥିନି ଧନ। ଭଲ୍ ପାଇଥିନି ତତେ ବୋଲି ମାଗିଥିନି ଟିକେ ମନ। ମତେ ଭୁଲି ଗଲୁ, ଧୋକା ଦେଲୁ, କଥା କଲୁ ରେ ଛଏଲା। ଦିଲ୍ ମୋର୍ ଖଣ ଖଣ ହେଇଗଲା ରେ, କଲେଜାଥି ଚୋଟ୍ ବାଜିଗଲା। ଦିଲ୍ ମୋର୍ ଖଣ ଖଣ ହେଇଗଲା ରେ, କଲେଜାଥି ଚୋଟ୍ ବାଜିଗଲା। ସମସ୍ତ ଉତ୍ତର ଶୁଣିଲା ରାଧିକା। ମୌନ ହୋଇ ରହିଲେ। ଭିତରକୁ ପ୍ରଭୁ ପ୍ରବେଶ କରିଲେ। ମା ରାଧିକା ପାଛୋଟି ନେଲେ। ତାଙ୍କର ମା ବାପାକେ, ତାଙ୍କର ଅଜା ଆଇ, ତାଙ୍କର ନନା ମାମୁକେ ଟିକେ ଡାକିଦେମା। ଡାକି ସାରିଲା ପରେ ଛୁଆକେ ଆନିକରି ଟିକେ ନଚେଇ କରି ଆମର ବକ୍ତବ୍ୟ। ଆରେ।